ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଫ୍ରେଣ୍ଡସ୍, ଇଟା ଥିଲା ଗୁରୁବାର ଦିନ ସନ୍ଧ୍ୟା ଟାଇମ୍। ଶୀତ ମାସଟା ବେଲେ ଦେଖୁନ୍, ପୁରା ଅନ୍ଧାର ହେଇଗଲାନ। ଏଟା ଅଂଶୁ ଆସିଥିଲେ ଟଙ୍କ ତୋରାଣୀ ନେଇକିରି। ତ ମୋର୍ ଫେଭରାଇଟ୍ ଏ, ସାଙ୍ଗେ ସାଙ୍ଗେ ମୁଇଁ ଇଟା ବାହାର କରିକିରି ପିଇଲିନ। ଆଉ ଇଟା ହେଇଗଲାନ ରାତି ବେଲେ ଆମର୍ ଖାନା ପିନା ସବୁ ସରି ସାରିଲାନ। ଆଉ ଇନେ ମୁଇଁ ଦେଖୁନ୍, ଇଟା ରନ୍ଧା ଘର୍ ବି ସଫାସଫି କରିକିରି, ଏଟା ଯାହା ବାସନ ଥିଲା ଟିକେ, ବାକିଟା ତ ବାହାର କରିକିରି ଛୁଟିଆ ମୁଟିଆ ଯେନ୍ଟା ଏଟା ମାନେ ଧୁଇ ଧୁଆ କରି ରଖିଦେଇଛେଁ। ଆଉ ଇନେ ଦେଖୁନ୍, ଇଟା ବିରି ଚାଉଳ ବତୁରେଇଥିଲି ସକାଳୁ, ତ ଅଧା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ଆଉ ଜାର୍‌ରେ ନ ଏକା ଅଛେ। ଆଉ ମୁଇଁ ଖାସି ଲାଗି ଏକା ଭିଡ଼ିଓ ନାଇଁ ଦେବାର୍, ଅପଲୋଡ଼ ନାଇଁ କରବାର୍, ଭଏସ୍ ଓଭର୍ ଦେଲା ବେଲକେ ଖାସି ହେଇଯାଉଛେ, ହେଥିର୍ ଲାଗି ଏକା। ତ ଏଟା ଜାର୍‌ରେ ରଖିଛେଁ ଅଧା, ଆଉ ବାକିଟା ଥାଉ। ଯଦି ବେଶୀ ସଫ୍ଟ ହେଇଯିବା ବେଲେ ଟିକେ ସକାଲୁ ଦର ଦର ଗ୍ରାଇଣ୍ଡିଙ୍ଗ କରିକିରି ମିଶେଇଦେମି ବୋଲିକିରି। ତ ରାତି କାମ ଧନ୍ଦା ରନ୍ଧା ଘରର୍ ସବୁ ସରଲା, ଆଉ ଶାନ୍ତି ଲାଗ୍ସି। ଆଉ ଏଟା ଥିଲା ଶୁକ୍ରବାର ଦିନ, ନାଇଁ, ହଁ, ଶନିବାର ଦିନ। ଶୁକ୍ରବାର ଦିନ ମୁଇଁ ଟୋଟାଲି ଆଉ ଭିଡ଼ିଓ ବନେଇ ନାଇଁ ପାରିନ, ଘରର୍ କାମ ଧନ୍ଦା ଟିକେ ଥିଲା। ଏଟା ଶନିବାର ଦିନର ସକାଳ ଟାଇମ୍। ଆଉ ଶନିବାର ଦିନ ସକାଳ ସ୍କୁଲ, ତ ଏଟା ସକାଳ ସକାଳ ବେଲେ ପୁରା ପାହାନ୍ତିଆ 5:30, 5:15 ହେନ୍ତାନୁ ଏକା ଚା ଚୁଇ ପିଇକିରି ନିଜେ ଗଲେନ। ଆଉ ଏଟା ମୁଇଁ ବିରି ଯେନ୍ ବାଟିକି ରଖିଥିଲି, ବିରି ଚାଉଳ, ସେଟା କରମି ବରା। ଆଉ ଇଆଡ଼େ ଟମାଟୋ ଧନିଆ ପତରକେ ଏଟା ଚଟନି କରିଦେଇଛେଁ। ଆଉ ଏଟା ଦୁକାନ ସାମାନ ଅନା ହେଇଛେ, ତ ଆଜି ରଖାରୁଖି କରମି, ନାଇଁ ରଖବାର୍ ତେଲ୍, ଇ ମାସ ଲେଟ୍ ହେଇଗଲା ଆନବାରଟା। ଆଉ ଶନିବାର ଦିନ ତାଙ୍କର ତ ସକାଳ ସ୍କୁଲ, ଆଉ ପରି ତ ସେ ଟାଇମ୍ ଏକା, ଆଉ ରିୟା ବି ସେ ଟାଇମ୍ 9 ବଜେ ଏକା। ତ ଆଜି ମୁଇଁ ଏଟା ଦୁଇ ଛୁଆର୍ ଲାଗି ଟିକେ ଫ୍ରାଏ ରାଇସ୍ କରିଦଉଛେଁ। ଆଉ ବାକିଟା ସୁସ୍ତା ରାନ୍ଧମି, ଶନିବାର ଆସଲେ ଯେ ଖାଏସନ୍। ତ ଶନିବାର ଆଉ ରବିବାର ଟିକେ ତାହାକୁ ଭଲ୍ ଦରକାର ଆଉ ଗରମା ଗରମ ଦରକାର। ଆଉ ଇନେ ମୁଇଁ ଦୁଇ ଛୁଆର୍ ଲାଗି ଏଟା କରିଦଉଛେଁ ଫ୍ରାଏ ରାଇସ୍। ଆଉ ରିଉ ଆଜି ନେଇକିରି ପଲାବା, ଟିଫିନ୍ କରିକିରି ବରା ଖାଇ ଦେଇକିରି ଫ୍ରାଏ ରାଇସ୍ ନେଇକିରି ପଲାବା। ଆଉ ଦୁଇ ଛୁଆର୍ ବହୁତ ପସନ୍ଦ ଫ୍ରାଏ ରାଇସ୍ ଯଦି କରିଦେବେ ବେଲେ, ବିରିୟାନୀନୁ ବି ତାଙ୍କର ଫ୍ରାଏ ରାଇସ୍‌ଟା ରାଇତା ସାଙ୍ଗେ ବହୁତ ସଉକି। ଆଉ ଆମର୍ ରିକି ଆନିଦେଇଥିଲା ତାକର୍ ବାଡ଼ିର୍ ଗଛର୍ ବଢ଼ଲ୍ ଇଟା, ତ ପଚେଇ ଦେଇଥିଲି। ଆଉ ବଢ଼ଲ୍ ବେଲେ ତ ଆମର୍ ପରି ନାଇଁ କହୁନ, ଏତେ ସଉକି ଯେ। ତ ଏଇଟା ମୁଇଁ ଦେଖୁଛେଁ, ସେ ଗଲାନ ସ୍କୁଲ, ଆଉ କେନ୍ କେନ୍ଟା ପାଚିଛେ, କଞ୍ଚା ଅଛେ ବୋଲିକିରି। ଆମର୍ ପରିର୍ ହାବଡ଼େ ଯଦି ପଡ଼ଲା, କଞ୍ଚାଟା ବି ଚିପି ଚୁପା କରି ଖାଇଦେସି ନ ସେ। ତ ଇନେ ମୁଇଁ ଏଇଟା ବାରି ଦେସି, ଯେନ୍ ଯେନ୍ଟା ପାଚିଛେ, ଆଉ ସେଟା ରଖିଦେଇଥିସି, ଦେଖଲେ ବାକି ଖୁସ୍ ହେଇଯିବା ପୁରା। ରିୟାର ହେତ୍କି ସଉକି ନାଇଁ ବଢ଼ଲ୍, ଖାଏସି ବାକି ଟିକେ କମ୍। ଏଇଟା ଥଣ୍ଡା ହେଇଛେ ତାହାକେ ବି। ତ ବେଶୀ ତ ନାଇଁ ପାଚିଥାଇ, ଏଇଟା ଚାରିଟା ଖଣ୍ଡେ ପାଚିଥିଲା। ତ ଏଇଟାକେ ମୁଇଁ ଅଲଗା ରଖିଦେସି, ଆଉ ବାକିଟାକେ ଫିର୍ ଢାପି ଢୁପା କରି ଥୋଇଦେସି। ତ ପରିର ହାଫ୍ ଡେ ଥିଲା, ତ ସେ ପଲେଇ ଆସ୍ଲାନ ଏଇଟା। ଆଉ ଆସ୍ଲା ବେଲକେ ଦେଖୁନ୍, ଏଇଟା ଚିପ୍ସ, ଆଉ ତାହାକେ ORSଟା ବହୁତ ସଉକି। ଆଉ ତାଙ୍କର କମ୍ପିଟିସନ୍ ଥିଲା, ତ ସେନେ ଏଇଟା ସ୍ପିଚ୍‌ରେ, ଡିବେଟ୍‌ରେ ତାର ଆଇସି ଥାର୍ଡ଼ ପ୍ରାଇଜ୍। ତ ଏଇନେ ସେଟା ମେଡ଼ାଲଟା ମତେ ଦେଲା, ଟିକେ ବସିଛେ। ଆଉ ତାକେ ଟିକେ ନାଇଁ ଭଲ୍ ଲାଗଲା ଥାର୍ଡ଼ ପ୍ରାଇଜ୍‌ଟା, ବାକି ମତେ ବହୁତ ଖୁସି ଲାଗଲା, ସତ୍ କହେବାର୍ ଲାଗି ଗଲେ। ଯାହା ବି ହଉ, ଛୁଆ ପ୍ରାଇଜ୍ ତ ଆନିଛେ। ତ ଏଇନେ ମୁଇଁ ବଢ଼ଲ୍ ପାଚିଛେ ବୋଇଲି ବେଲକେ ଖୁସ୍ ହେଇଗଲା ପୁରା, ଆର୍ ସାଙ୍ଗେ ସାଙ୍ଗେ ଏଇଟା ଆସିଗଲାନ ବଢ଼ଲ୍ ନେବାର୍ ଲାଗି। ତ ଘରର୍ କାମ୍ ଧନ୍ଦା ଟିକେ ଅଛେ ତେଲ୍ ମୁଇଁ ପଟାସି। ଆମର୍ ରିଉର କାମ୍ ଦେଖୁନ୍, ପେଣ୍ଟିଂ କରବା, ତାର୍ ପେଣ୍ଟିଂଟା ବହୁତ ସଉକି, ଆଉ ଏନ୍ତା ପକେଇ ଦେଇଥିବା ସବୁ। ତ ଏଇନେ ଦେଖୁନ୍, ଏଇଟା ଗୁଟେ ବନେଇଛେ। ତାର୍ ସବୁ ପେଣ୍ଟିଂ ମାନେ ମୁଇଁ ରଖିଛେଁ, ଡ୍ରଇଂ ମାନେ। ମୁଇଁ ଦିନେ ଦେଖାମି ଆପଣମାନଙ୍କୁ, ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ଏଇଟା ଗୁଟେ ଅଧା ହେଇଛେ, କମ୍ପ୍ଲିଟ୍ ନାଇଁ ହେବାର୍ ତେଲ୍। ଏଇନେ ଏଇଟା ରଖିଥିଲା, ତ ମୁଇଁ ତାର୍ ଭିଡ଼ିଓଟେ ଏଇଟା ବନେଇଥିଲି। ଆଉ ଇଆଡ଼େ ଦେଖୁନ୍, ଇଟା ଆମ୍ବୁଲରେ ମୁଇଁ ଲୁଣ ଟିକେ ସାନିକିରି, ବେଲେ ଲୁଣ ଟିକେ କମ୍ ସାନିଥିଲି, ଯେବେ ଅନା ହେଇଥିଲା ରଖିଦେଇଥିଲି। ଆମର୍ ବାଡ଼ି ଫାଲ୍ ଯେନ୍ତା ହେଇଥିଲା ତ ଦେଖେଇଥିଲି, ତ ଏଇଟା ସଫାସଫି କରାହେଇଛେ। ଆଉ ଏଇଟା ଆମ୍ବୁଲରେ ଦେଖୁନ୍, ଲୁଣ ଟିକେ ଦେଇକିରି ଟିକେ ଏଇଟା ମୁଇଁ ଖରାରେ ଦେଇ ଦେଇଛେଁ। ଆଉ ଇଆଡ଼େ ଚଣାରେ ଚାଣ୍ଟି ପେକ୍ ପୁରା, ତ ସେଟା ବି ବାହାର କରିଦେଇଛେଁ ଟିକେ। ଆଉ ପୁରା ଖାଲି ହେଇଛେ, ତ ଏଇଟା ମୁଇଁ ମଲ୍ଲୀ ଗଛ ଟିକେ ଲଗେଇଛେଁ ସାଇଡ୍ ଆଡ଼େ। ଆଉ ଗଛମାନେ ତ ଇହାଦେ ପୁରା ପୋକ ଖାଇଦେଇଛେ, ଆମର୍ ଫୁଲ ବିଲକୁଲ୍ ନାଇଁ ହେବାର୍। ଇଆଡ଼େ ଦେଖୁନ୍, ଏଇଟା ଟିକେ ଟିକେ ସବୁ। ଆଉ ସଫା ହେଇଥିଲେ ବହୁତ ବଢ଼ିଆ ଲାଗ୍ସି ପୁରା। ଆଉ ସାଙ୍ଗେ ସାଙ୍ଗେ ଲଟା ଫେର୍ ହେଇଯିବା। ମନ୍ଦାର ଫୁଲ୍ ଟିକେ ଖାଲି ଫୁଟୁଛେ ଇହାଦେ, ଆଉ କିଛି ନାଇଁ। ସବୁ ଇହାଦେ ପୋକ୍ ଖାଇଦେଇଛେ ଗଛମାନଙ୍କୁ। ଆଉ ଏଟା ମୁଇଁ ମର୍ସିଙ୍ଗା ପତର୍ ଟିକେ ଆନିଛେ, ମୁନଗା ବେସର କର୍ମି ବରଝିବାର୍ ଲାଗି। ଆଉ ଇଆଡ଼େ ନାନୀ ଏଇଟା ପଠେଇ ଦେଇଛନ୍ ସାରୁ ପତ୍ର ଖଟା, ଏଟା ବି ବେସର ଏକା। ତ ରଖିଦଉଁ ଢାପି ଢୁପା କରି, ଖାଇଲା ବେଲକେ ଫେର୍ କାଢ଼ମା। ତ ଶନିବାରଟା ନିଜେ ବି ପଲେଇ ଆସ୍ଲେନ ଏଇଟା ସ୍କୁଲରୁ। ଆଉ କାଣା କାଣା କେତେ ଆନିଛନ୍ ଟିକେ ଦେଖୁଁ, କାଣା କାଣା ଆନିଛନ୍ ଯେ। ତ ଏଇଟା ଆନିଥିଲେ ମକା, ଆଉ ସେଟାକେ ମେକା ବୋଲୁଥିଲେ ବୋଇଲେ ଏଇଟା ମେକା ନାଇଁ ବୋଲନ୍, ମକା ବୋଲସନ୍ ବୋଇଲେ ଯେ ତୁମେ ମକା ବୋଲୁଥିବ, ଆମେ ମେକା ବୋଲସୁଁ ବୋଲଛନ୍। ଦେଶୀ କାକୁଡ଼ି ପୁରା ଛୋଟ୍ ଛୋଟ୍ଟା ଏଇଟା, ଝୁନଗା ମାନେ ଝୁଲେଇ ଆଉ ମକା। ତ ଏଇଟା ଫ୍ରାଏ ରାଇସ୍ ରିଉ ନେଇକିରି ଗଲା, ଆଉ ବାକିଟା ମୁଇଁ ଏଇଟା ରଖିଦେଇଛେଁ ଆମର୍ ପରୀ ଲାଗି। ତ ରାୟତା ବି କରିଦେଇଛେଁ, ତାକେ ଯେତେବେଲେ ଭୋକ୍ ଲାଗ୍ବା ସେ ନେଇକିରି ଖାଏସି ନ ସେଟା, ମତେ ଦେବାର୍ ଲାଗି ନାଇଁ ପଡ଼େ। ଆଉ ଏନେ ଦେଖୁନ୍, ଏଇଟା ଆଲୁ ମୁନଗା ବଡ଼ି ବେସର କରିଥିଲି। ମତେ ତ ମୁନଗା ନାଇଁ ଭଲ୍ ଲାଗେ, ତ ମୁଇଁ ଏଇଟା ବାଛି ବାଛି ନଉଛେଁ ବଡ଼ି, ଆଲୁ ଆଉ ମୁନଗା, ସରି, ବାଇଗଣ କରି। ତ ପୁରା ସାଦା କରି ଏକା କରିଥିଲି। ଆଉ ଇଆଡ଼େ ପୁଟଲ ଆଲୁ ଆଉ ମିଲମିକର ତରକାରୀ। ଆଉ ଏଇଟା ବି ତାଙ୍କର ଫେଭରାଇଟ୍ ପୁରା, ପୁଟଲ ଆଉ ମିଲମିକର ତରକାରୀ। ତ ଏନେ ଚାଲଲା ଆମର୍ ବଢ଼ା ବୁଢ଼ି। ଆଉ ତାର୍ ସାଙ୍ଗେ ଦେଖୁନ୍, ଏଇଟା ହେଇଥିଲା ମିର୍ଚା ଭଜା। ଡାଲି ନାଇଁ କରି, ଆଉ ଡାଲି ନାଇଁ ହେଲେ ବି ଖାଇ ପାରସନ୍, ଯଦି ଏନ୍ତା ତରକାରୀ ହେଇଥିବା, ଖଟା ହେଇଥିବା ବେଲେ। ଆଉ ଏଇଟା ଦେଖୁନ୍, ନାନୀ ଦେଇଥିଲେ ସାରୁ ପତ୍ର ଖଟା। ଆଉ ପରୀ ଏଥିରୁ କିଛି କିଛି ନାଇଁ ଖାଏ, ସେ ପଛେ ତାରଟା ଖାଏବା ନ ଯେତେବେଲେ ଭୋକ୍ ଲାଗ୍ବା। ଆଉ ଏନେ ଦେଖୁନ୍, ମିର୍ଚା ଭଜା ଏଇଟା, ଆଉ ଭେଣ୍ଡି ପିଆଜ କରିଥିଲି, ସେଟା ଥିଲା, ଏଇଟା କାଢ଼ିଛୁଁ। ତ ଯେତ୍କି ଯାହା ବି ରାନ୍ଧୁନ୍, ଯାହା କରୁନ୍, ପିଆଜ ଗୁଟେ ନାଇଁ କାଟ୍ଲେ ତାକୁ ଭାତ ନାଇଁ ଖାଏନ୍ ଏକା, ନିହାତି ସେଟା ଦରକାର, କାକୁଡ଼ି ନହେଲେ ପିଆଜ। ତ ଫ୍ରେଣ୍ଡସ୍, ଇଟା କାଣା କିଏ ଆନିଥିଲେ, ସେଟା ମୁଇଁ ଆର ବ୍ଲଗ୍ରେ, ନେକ୍ସଟ ବ୍ଲଗ୍ରେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜିର ଲାଗି ଏତ୍କି ଏକା। ଆଉ ମୁଇଁ ଖାସର୍ ଲାଗି ବେଶୀ ଲମ୍ବା ବ୍ଲଗ୍ ନାଇଁ ଦେବା। ତ ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ରହିଲି ଫ୍ରେଣ୍ଡସ୍, ବାଏ।